ଜୁହାର ଜୟ ମା ସମଲେଇ। ଆସ, ମୋର୍ ଆଉ ଗୁଟେ ନୂଆ ଭ୍ଲଗ୍ ଦେଖମା। ଏଇଟା ଆମେ ବୁଲି ବାହାରିଥିଲୁ, ଏଇଟା ତାକର୍ ସାଙ୍ଗମାନେ ଆଉ ଏଇଟା ଆମେ କରି। ଏଇଟା ଜଣେ ଆଉ ଜଣେ ଆସିନି ଥାଇ, ତାକୁ ୱେଟ୍ କରିଥିଲୁ ଏଇଟା। ତ ଏଇଟା ରେଙ୍ଗାଲିର ଆମେ ଦୁର୍ଗା ମନ୍ଦିରକେ ଢୁକିଥିଲୁ। ତ ଏଇଟା ଦୁର୍ଗା ମନ୍ଦିର ନାଇଁ ଦେଖିଥାଇ ବେଲେ ଏଇଟା ହେନୁ ବି ଦର୍ଶନ କରି ପକାଲୁ। ତ ଦୁର୍ଗା ମନ୍ଦିରନୁ ଦର୍ଶନ କରି ସାରଲା ବାଦ ଏଇଟା ପଲେଇ ଗଲୁ ଆମେ ପଧାନପାଲି ନାସ୍ତା କରବାର୍ ଲାଗି। ତ ଏଇଟା ସମସ୍ତେ ନାସ୍ତା କରୁଥିଲେ। ଦେଖ, ଆମର୍ ବାବୁ ଏଇଟା ବରା ସିଙ୍ଗଡ଼ା ଖାଉଛି, ତାର୍ ଆପା ବି ଖାଉଛନ୍ ହେଇଟା। ଆର୍ ତାର୍ ପରେ ଏଇଟା ପହଞ୍ଚି ଗଲୁ ଏଇଟା ଘଣ୍ଟେଶ୍ୱରୀ। ତ ଏଇଟା ଯେନ୍ତା ଗଲୁ କି ଛୁଆମାନେ ଏଇଟା ଦେଖ କେନ୍ତା ଦେଖବାର୍ ଲାଗି କେନ୍ତା ହଉଥିଲେ ଯେ। ପାନି ଦେଖ, ଗୁଟେ ବଲ୍‌ଟେ ପଡ଼ିଥିଲା, ଏଇଟା ଉପରକୁ କରିଥିଲି ତଲକି। ଦେଖ କେନ୍ତା କିନ୍ଦରୁଛେ, ଦେଖ ପାନି ଏଟା। ଚୁନରି ଚୁଡ଼ି ଦେମି। ହଁ। କେନ୍ ପଲାଲ ରେ? ମାଲା ଗୋଟେ ଦେଇଦିଅ। ଏ ଖୁସି, ଖୁସି। ଯ, ସବୁ ଭିତର ଯ। ବୁଲି ଯାଉଥିଲା, ହେତି ତଲେ। ରୋପୱେ କହେସନ୍, ରୋପୱେ। କାଣା କହେସନ୍? ଇଟା ଆମେ ପଲେଇ ଆଇଲୁ ହୀରାକୁଦ ମିନାର ଉପର, ଗାନ୍ଧୀ ମିନାର। ଦୁକାନ ବଜାର ଲାଗିଛେ। ଆଇ ତାକୁ ଦେଖ, ବହୁତ ଥକି ଯାଇଛନ୍। ଆଉ ଏଇଟା ଗୁଟେ ଦେଖ, ଖାଲି ମୁଲକି ହସି ମାରସନ୍ ମାନେ। ପାଏନ୍ଟା ଯେ ଶୁଖି ଯାଇଛେ। ହେ। नहीं, नहीं, टिकट नहीं है। नहीं है। ठीक है, ठीक है, ठीक है। सहन के सहे घर। छोटू, ए, चल। यार, तू पता नहीं है। ଠିକ୍ ସେନ୍ସରରେ ଅଟକିବାନି। ଯିବୁ କେଁ? କେତେ ଲେଖା ଟିକଟ୍? କିଏ ନି? ରୋପୱେ ଟିକେଟ୍ ପ୍ରାଇସ୍ 95 ଜଣକୁ। कितने जन जाएगा? कितना लेना टिकट? 95। ବ୍ରେକ୍ ସିଷ୍ଟମ୍ କେନ୍ତା ଚଲାବ, ଦୁରୁକ୍ ଲାଗନ୍ତା। ବହୁତ ସ୍ଲୋ ଯାଉଥିବା ନି? ବହୁତ ସ୍ଲୋ। ନାଇଁ ଯାଉଁ, ହେମାନେ ପଲାଲେ ନ, କାଏଁ ଯିବୁ? ପଲାଲେ ନ ମାନେ। ତଲେ ଥିଲା, ଆମେ କେନ୍ ତଲେ ଥିଲା? ସେଇ ତଲେ ଥିଲା। କେତେ ତଲେ ଦେଖୁଛୁ ବେଟା? କେନ୍ତା ଯାଏ? ଧୀରେ ଧୀରେ, ଆରାମ ସେ, ଧୀରେ ଧୀରେ। ବହୁତ ଲମ୍ବା ଅଛି, ଧୀରେ ଧୀରେ। କେତେବେଲେ ଆଇବା? ଇନ ସଭେ ଉତରି ଯାଏସନ୍ ବୁଆ ଗୋ। ଆମେ ଇନ ସଭେ ଉତରି ଯାଏସନ୍ ଗୋ, ତଲେ କେନ୍ତା ଉତରୁଛନ୍ ମା? ବାଏ ବାଏ କରିଦେ ତ ତାକୁ। ମତେ ନେବ କାଏଁ କହ? ହେ ତଲୁ ହେମାନେ ବସିକରି ଆଉଛନ୍ କି? ହେଁ? ତଲୁ ବସିକରି ଆଉଛନ୍? ଇନୁ ବସିକିନା ଯାଉଛନ୍, କିନ୍ଦ୍ରେ କିନା ଭାଉଁରେ ଆଉଛେ ବୋ, ନଉଛେ ଆନୁଛେ ହେଇନା। ହେନ୍ତା ଏ। ଓଜନଟା ତ ହେତି ପଡୁଛେ ନି। ମୋର୍ ଭିଡିଓଟା ଆପଣମାନକେ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ ଆଉ କମେଣ୍ଟ ବି କରିଦେବ। Thank you. ଦିଶୁଛେ?